ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଜୁଡ଼ି ହେଇଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଆଜି ଚାଲୁ ଯିମା, କାଇଁ ଯାଉଛୁ ଯେ ଆପଣମାନଙ୍କୁ ଗଲା ପରେ ଦେଖାମି ସେନ। ଆଉ କାଇଁ ଯାଉଛ ଟିକେ କହିଦିଅନ୍ତ। ମୁଁ ଆମିଲ କରିକି ନାଇଁ, ସିଧା ହସି ହସି ଚାଲ। ଠିକ୍ ସେ। ତେତେଲ ନାଇଁ, ଭଲସେ ମୁଁ ହସି ହସି ପୁରା। କାଇଁ ଯାଉଛ ଯେ ଟିକେ ଫ୍ରେଣ୍ଡସ୍ ମାନେ ବି ଜାନବାର କଥା କି ନି। ଚାଲ, ସେନ ସିଧା ସେନ କେନ୍କେ ଯାଉଛୁ ଯେ ସେନ୍କେ ଗଲେ ଯେ କହେମି। ଆଉ ଫାଇନାଲି ତ ଆପଣମାନେ ଭିଡ଼ିଓ ଦେଖିକିରି ଜାନି ପକାବେ, ମାନେ ଥମ୍ବନେଲ୍ ଦେଖିକିରି। ଆଉ ହେଲେ ବି ନାଇଁ କହେ, ଚାଲୁନ୍ ସେନ୍କେ ଯିମା କହେମି। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ଫୁଲ୍ ୱାଚ୍ କରବେ, ଭିଡ଼ିଓ ବହୁତ ଭଲ୍ ଲାଗ୍ବା। ଆଉ ଚାଲୁନ୍, ଯେନ୍ଥି ମାନେ ଏତେ ଦିନ ଅପେକ୍ଷାରେ ଥିଲୁ, ସେଟା ପୂରନ୍ ହେଇଗଲା। ଆଉ ଇହାଦେ ଯାଉଁ, ଚାଲୁନ୍ ତାହେଲେ ଯିମା। ହାଇ ଫ୍ରେଣ୍ଡସ୍, ଆଉ ଆମେ ଆଇଛୁ, ଦେଖୁନ୍, ATM ପଇସା କାଢ଼ି, ଆଉ ୟୁଟ୍ୟୁବ୍ର ପଇସା କେତେ ଆଇଛି ଯେ, ଆଉ ଇହାଦେ କାଢ଼ବେ। ଦେଖୁନ୍, ଆଜ୍ଞା ଯାଉଛନ୍ ଭିତରକେ, ମୁଇଁ ବି ଯାଉଛେଁ, କାଢ଼ମା କେତେ କାଣା ଆଇଛି ଯେ ଦେଖମା। ହେଲା। ହସିଛ ଟିକେ। ଦେଖୁନ୍, ପଇସା କାଢ଼ି ଯାଇଥିଲୁ ATMକେ, ଆଉ ଇଟା ୟୁଟ୍ୟୁବ୍ ପଇସା ଏ, ଆପଣମାନଙ୍କର ଭଲ ପାଇବା। ଠିକ୍ ଅଛେ, ମୁଇଁ ଘର୍ ଯାଏସିଁ, ଆପଣମାନଙ୍କର ସାଙ୍ଗେ କଥା ହେମି। ଫ୍ରେଣ୍ଡସ୍, ଆଉ ଫାଇନାଲି ପଇସା ଆସିଗଲା ୟୁଟ୍ୟୁବ୍ର, ୟୁଟ୍ୟୁବ୍ର ପଇସା ଆସିଗଲା। ଆଉ ଦେଖୁନ୍, ୟୁଟ୍ୟୁବ୍ ପଇସା ମୋର୍ ଆସିଗଲା। ଆଉ ଇ ସବୁ କିନି ଆପଣମାନଙ୍କର ଲାଗି, ଆଉ ଆପଣମାନେ ଭଲ ପାଇବାର ଦେଲେ ବୋଲିକିରି ଆଜି ସବୁ ହେଲା। ଆଉ ଏତ୍କି ମାନେ ସକ୍ସେସ୍ ହେଲି ଜଲ୍ଦି, ଆଉ ପଇସା ବି ଫାଇନାଲି ଆସିଗଲା ପୁରା। ଆଉ ମୁଇଁ ବହୁତ ଖୁସି, ଆଉ ସମସ୍ତେ ପୁରା ଆମେ ଖୁସି ଖୁସି। ଆଉ ଖୁସି କାଣା, ମୋରେ ଖୁସି ହିଁ ଅଛି। ଆଉ ନିନି ଖୁସି, ଆଉ ଆପଣମାନେ ଜାନିଛନ୍। ଆଉ ବହୁତ ଦିନ ଲାଗଲା ପଇସାଟା ଆସବାର୍ ଲାଗି, ମାନେ ମନିଟାଇଜ୍ ତ ମୋର୍ ଚ୍ୟାନେଲ୍ ହେଇଗଲା, ଦଶହରା ମାସୁ ହେଇଗଲା, ମାନେ 3 ମାସ ଲାଗଲା ମତେ ପଇସା ଆଇବାର୍ ଲାଗି। ଆଉ ମାନେ ହଁ, 3 ମାସ ଲାଗିଗଲା। ଆଉ ମୋର୍ କିନି 2 ମାସର ପଇସା ଆସଲା, ତାର୍ ପରେ ଯାଇକରି କିନି ମୋର୍ ପାସବୁକ୍କେ ଟ୍ରାନ୍ସଫର୍ ହେଲା ତାର୍ ମାନେ, ଆଉ ଆଗରୁ ନାଇଁ ହେଇ। 3 ମାସ ଲାଗିଗଲା ପୁରା ମୋର୍ ନିକେ ପଇସା ଆସବାର୍ ଲାଗି। କିନ୍ତୁ ମନିଟାଇଜ୍ଟା ଦଶହରା ମାସ ହେଲାନ, ପୁରା 3 ମାସ ଲାଗଲା, ତାର୍ ପରେ ଯେ ଆସଲା। ଆଉ ବହୁତ ଖୁସି। ଆଉ କାଣା କହେମି, ଖୁସିରେ କିଛି କହି ବି ନାଇଁ ପାରବାର୍, ମୁଇଁ ପୁରା ହେତ୍କି ଖୁସି ହେଇଯାଇଛେଁ। ଆଉ ବାବୁ, ଆ ତ। ଆଉ ଆମେ ପୁରା ବହୁତ ଖୁସି ସମସ୍ତେ। ଆଉ କେତେ ଖୁସି ଅଛନ୍ ଯେ ଇଟା ଛୁଆମାନକେ ଆଉ ଆଜ୍ଞାକେ ପଚରଉ ସାଙ୍ଗମାନେ। ଆଉ କେତେ ଖୁସି ଅଛ? ବହୁତ। ୟୁଟ୍ୟୁବ୍ ପଇସା ପାଇକିରି? ବହୁତ। ହେଁ? ବହୁତ। ବହୁତ ଖୁସି। ତୁଇ ଝିଅ? ଏତେ ଖୁସି ଯେ କହି ନାଇଁ ପାରମା, କାଁ କରମା ଗୋ ମା। କହେବାର୍ ଲାୟକ ନାଇଁ, ଏତେ ଖୁସି ଯେ ଏତେ ପଇସା ଦେଖିକରି। ଆଉ ସାଙ୍ଗମାନେ, ଆମେ ପୁରା ଏତେ ଖୁସି ଯେ କିନି କହି ବି ନାଇଁ ପାରବାର୍। ତାରମାନେ ଆମର ବାବୁର କଥା ଶୁଣୁଥିବେ। ଆଉ ବହୁତ ଖୁସି ଆମେ ପଇସା ପାଇକିନା। ଏ କେନ୍ତା କନି? କେତେଟା ଅଛି ଗୋ? କେତେଟା ଅଛେ ପରେ? ଆଉ ବି 10ଟା ଦିଅ। ନାସ୍ତା ପରେ ଦେମି। ଦେଖୁନ୍। ନାସ୍ତା କେ ମାଗଲା? ମୁଇଁ ତ ପଇସା ମାଗଲି। ପଇସା ମାଗୁଛେ ବାବୁ, ଆଉ ଠିକ୍ ଅଛେ। ଠିକ୍ ଅଛେ। ଫେର୍ ମୁଇଁ ପଛେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ସାଙ୍ଗମାନେ, କାଣା ତଣ୍ଟିଟା ମୋର୍ ବସି ଯାଇଛେ ପୁରା। ଆଉ ଇହାଦେ ଇଟା ଘର୍ ଆସ୍ନୁ ତାର୍ ମାନେ, ଆଉ ମାନେ ଆମେ ଯାଇଥିଲୁ ପଇସା କାଢ଼ି ଆଉ ATMକେ, ଆଉ ଇଟା ୟୁଟ୍ୟୁବ୍ର ପଇସା ଆସିଗଲା। ଆଉ ବହୁତ ଖୁସି ଲାଗୁଛେ। ବାକି 2-3 ଦିନ ହେଲାନ ଆଇଲାନ, ଆମେ ଆଜି ଯାଇଥିଲୁ କାଢ଼ି, ଆଜି କାଢ଼ିକିରି ଆନ୍ଲୁ ଇଟା। ଆଉ କିନି ୟୁଟ୍ୟୁବ୍ ପଇସା ନେଇ ଆମେ ମନ୍ଦିର୍ ବି ଯାଇଥିଲୁ। ଆଉ ମନ୍ଦିର୍ ମାନେ ଘଣ୍ଟେଶ୍ୱରୀ ମନ୍ଦିର ଯାଇଥିନୁ। ଆଉ କିନି, ମୁଇଁ ଯେତେବେଲେ ୟୁଟ୍ୟୁବ୍ ଚ୍ୟାନେଲ୍ ବନାଲି, ହେତେବେଲେ ମୁଇଁ କହିଥିଲି ଘଣ୍ଟେଶ୍ୱରୀ ମନ୍ଦିର ଆଇମି ଫାର୍ଷ୍ଟ ପଏସାରେ ବୋଲି। ଆଉ ଯାଇଥିଲି ବି, ମାନେ ଘଣ୍ଟେଶ୍ୱରୀ ମନ୍ଦିର। ଆଉ ସଭେ ଯାଇଥିଲୁ, ମା, ବାପା, ଛୁଆମାନେ ଆଉ ଆମେ କରି ସଭେ। ଯେହେତୁ ଅଛୁଁ, ମା ବାପା ପଲାବେ କାଲି, ବେଲେ ସମସ୍ତେ ଅଛୁଁ। ବେଲେ ମୁଇଁ ଭାବଲି ସମସ୍ତେ ମାନେ ଥାଇକରି ଗଲେ ଭଲ୍ ହେବା। ଆଉ ଆଇଛନ୍ ଯେହେତୁ ମା ବାପା, ସାଙ୍ଗେ ଯାଉଁ ବୋଲିକରି କହେଲି, ଆଉ ସମସ୍ତେ ଗଲୁ। ବହୁତଟେ ଖୁସି ଲାଗଲା, ବହୁତ ବଢ଼ିଆ ଲାଗଲା। ଆଉ କେବେ ଭାବି ନାଇଁ ଥାଇ ଯେ କିନି ମୁଇଁ ମା ବାପାକେ ମୋର୍ ୟୁଟ୍ୟୁବ୍ ପଏସାରୁ ମୁଇଁ, ମାନେ ଭାବି ତ ଥିଲି, ମୁଇଁ ଯେହେତୁ ସମ୍ବଲପୁରରେ ରହୁଛେଁ ଇହାଦେ, ମୋର୍ ମା ଯେତେବେଲେ ଇହାଦେ ସିନେ ମା ଡେଥ୍ ହେଇଗଲା ମାର, ବାକି ମା ମୁଇଁ ଯେତେବେଲେ ଭିଡ଼ିଓ ଷ୍ଟାର୍ଟ କରିଥିଲି, ମା ତ ଥିଲା ନା, ବେଲେ ମୁଇଁ ଭାବିଥିଲି ପଏଲା ମୋର୍ ୟୁଟ୍ୟୁବ୍ ଇନକମ୍ଟା ଯେନ୍ ଆସ୍ବା, ଆଉ ମାକେ ବୁଲେଇ ନେମି, ଆଉ ମୋର୍ ମା ବହୁତ ଖୁସି ହେବା ବୋଲି ଭାବିଥିଲି। ଆଉ କାଁ କର୍ମା, ଘାଏକେ ଖରାପ୍ ଲାଗ୍ସି ମା'ର୍ ଆଡ଼େ ଭାବ୍ଲେ। ବାକି ମା ବଦଲା ମା ପାଇଛେଁ, ଆଉ କହେସନ୍ ମା ବଦଲା ମା, ବାପା ବଦଲା ବାପା ବୋଲସନ୍। ସେଇଟା ଆଜି ଭଗବାନ ମାନେ କରେଇକରି ଦେଖେଇଦେଲେ। ମୋର୍ ମାକେ ନେଇ ନାଇଁ ପାରଲି ଯେ ମୁଇଁ ବୁଲେଇ, କାଣା ହେଲା, କିନ୍ତୁ ମୋର୍ ୟୁଟ୍ୟୁବ୍ର ପଏସାରୁ କିନି ମୁଇଁ ମା ବାପାକେ ନେଲି ବୁଲେଇ, ଆଉ ମତେ ବହୁତ ଖୁସି ଲାଗଲା, ବହୁତ ଭଲ୍ ଲାଗଲା। ଆଉ କହେମି କେଁ ଫ୍ରେଣ୍ଡସ୍ ମାନେ, ଆଉ ୟୁଟ୍ୟୁବ୍ର କେତେ ପଏସା ଆଇଛେ କାଣା ମୁଇଁ ଆପଣମାନଙ୍କୁ, ମାନେ ଇହାଦେ କହି ନାଇଁ ପାରେ, କାଁ କରି କି ୟୁଟ୍ୟୁବ୍ର ଇହାଦେ ବୋଲି କାଣା, ୟୁଟ୍ୟୁବ୍ର କିନି ରୁଲ୍ ନାଇଁନ ଯେ କେତେ ଟଙ୍କା କାଣା ଆଇଛେ ସେୟାର କରବାରଟା। କିନ୍ତୁ ଆପଣମାନେ ଜାନିଥଉନ୍ ଯେ କିନି ୟୁଟ୍ୟୁବ୍ରୁ ଏତେ ଆଇଛେ କାଣା, କହି ତ ନି ପାରେ, କିନ୍ତୁ ହଁ ହେନ୍ତା ଆଇଛେ। ଆଉ ଛୋଟ୍ ମୋଟ୍ ମୋବାଇଲ୍ ଫୋନ୍ଟେ ହେଇଯିବା, ମାନେ ବେଶୀ ବଡ଼୍ ମୋବାଇଲ୍ ବି ନାଇଁ ହୁଏ, ଆଉ ଛୋଟ୍ ମୋଟ୍ କାମ୍ ଚଲି ମୋବାଇଲ୍ଟେ ହେବା, ହେନ୍ତା ଆଇଛେ, ବେଶୀ ନାଇଁ ଆସି। ଆଉ ଯାହା ବି ଆଇଛେ, ବହୁତ ଆଇଛେ, ବହୁତ ଭଲ୍ ଲାଗଲା, ବହୁତ ଖୁସି ଲାଗଲା। ଆପଣମାନଙ୍କର ଭଲ୍ ପାଇବାର୍ ଲାଗି ବୋଲି ଇଟା ଆସ୍ଲା। ଆଉ କେନ୍ କହେମି କେନେ, ୟୁଟ୍ୟୁବ୍ରେ କିନି କେତେ ଟଙ୍କା ଆଇଛେ କାଣା କିନି ସେୟାର କରବାର ଅର୍ଡ଼ର ନାଇଁନ, ତାର୍ ମାନେ ରୁଲ୍ ନାଇଁନ, ହେଥିର୍ଲାଗି ବୋଲି ମୁଇଁ ଆପଣମାନଙ୍କର ସାଙ୍ଗେ ପୁରା କେତେ ଆଇଛେ କାଣା କହି ନାଇଁ ପାରେ, ସରି ଫ୍ରେଣ୍ଡସ୍ ମାନେ, ଆଉ କହି ନାଇଁ ପାରେ। କିନ୍ତୁ ଯାହା ଆଇଛେ ଭଲ୍ ବି ଆଇଛେ, ଭଲ୍ ଲାଗଲା, ଖୁସି ଲାଗଲା। ଆଉ ବହୁତଟେ ଆପଣମାନେ ଭଲ୍ ପାଇବାର ଦେଲେ ବୋଲିକରି ଇଟା ଆଜି ଆଇଛେ, ଆଉ ଇଟା ସବୁ ଆପଣମାନଙ୍କର ଲାଗି ବୋଲି ପାଇଛେଁ। ଆଉ ହେନ୍ତା ଆଗ୍କେ ବି ଭାବୁଛେଁ ଆପଣମାନେ ଏନ୍ତା ଭଲ୍ ପାଇବାର ଦେବେ, ଆଉ ଆଗ୍କେ ଆପଣମାନେ ଭଲ୍ ପାଇବାର ଦେଲେ ଆଉ ଟିକେ ଆଗ୍କେ ଯିମା ବୋଲି ଭାବୁଛେଁ ମୁଇଁ। ଆଉ କହେମି କେଁ ଫ୍ରେଣ୍ଡସ୍ ମାନେ, ମା ବାପାକେ ନେଇକିନା ଯାଇଥିନୁ ଘଣ୍ଟେଶ୍ୱରୀ, ମତେ ବହୁତ ଖୁସି ଲାଗଲା। ବହୁତ ଭାବଲି କି ମା ବାପା କାଲି ପଲାବେ ବେଲେ ମୁଇଁ ଆଜ୍ଞା କହେଲି, ଆଉ ମା ବାପା ପଲାବେ ଆଉ ପଲେଇ ଗଲେ କାଣା ହେବା, ଆଉ ଯାଉଁ। ଆଉ ମୁଇଁ ଇ ପଏସାରୁ ମୋର୍ ମାକେ ନେମି ବୋଲିଥିଲି, ବାକି ମୋର୍ ମାକେ ନାଇଁ ପାରଲି ଯେ କାଁ ହେଲା, ଆଉ ମା ବାପାକେ ବୁଲେଇକିରି ଆନ୍ମା। ଆଉ ମୁଇଁ ଯେହେତୁ ସମ୍ବଲପୁରରେ ଅଛେଁ, ତାର୍ ମାନେ ମୁଇଁ ତ ଗାଁରେ ତ ଇହାଦେ ନାଇଁ ରହେବାର୍ ନା, ଗାଁ ତ ବହୁତ ଦୂର୍ ବେଲେ ଗାଁରୁ ତ ମା ବାପାକେ ଆମେ ସୋଚ୍ ନେଇ ଆନି ନାଇଁ ପାରୁଁ। ଆଉ ମା ବାପାର ମାନେ ଏଜ୍ ହେଲାନ, ଆପଣମାନେ ଜାନୁଛନ୍। ବାକି ସମ୍ବଲପୁରରେ ଥିଲେ ହେଲେ ମୋର୍ ମାକେ ନେଇଥିତି ବୁଲେଇ, ହେଲେ କାଁ କର୍ମା, ଭଗବାନ ସେଟା ନାଇଁ ଇଟା ସାଥ୍ ଦେଲେ ଥିଲେ। ଆଉ ମୋର୍ ମା ଯଦି ଥିତା ଇ ଜାଗାରେ ବହୁତ ଖୁସି ହେଇଥିତା, ଆଜି ମୋର୍ ଝି ବି କିଛି ୟୁଟ୍ୟୁବ୍ରୁ ଇନକମ୍ କଲା ବୋଲିକିରି ଭାବିଥିତା, ଆଉ ବହୁତ ଭଲ୍ ଲାଗିଥିତା। ଆଉ ସମସ୍ତଙ୍କୁ ଗୁଟେ କଥା କହେମି, ଯେନ୍ମାନେ ବି ଭିଡ଼ିଓ ବନଉଛନ୍, ମାନେ ଇହାଦେ ମୋର୍ ଛୋଟ୍ ଭାଇ ଭଉଣୀମାନେ, ମାନେ ଷ୍ଟାର୍ଟ କରିଛନ୍ ଭିଡ଼ିଓ ବନାବାର୍ ଲାଗି, ଅଧୈର୍ଯ୍ୟ ନାଇଁ ହେବେ। ଆଉ ଇଟା ଗୁଟେ କିନି ୟୁଟ୍ୟୁବ୍ଟା ଏନ୍ତା ଜିନିଷ୍ଟେ ଆଏ ଯେ କିନି ଯେ ଇ ଜାଗାକେ ଆଏଲା, ଯଦି ସକ୍ସେସ୍ ହେଇଗଲା କିନି ବହୁତ ବହୁତ ଆଗ୍କେ ଯିବା। ମୁଇଁ ତ ନୁହେଁ ଯେ ମାନେ, ଷ୍ଟାର୍ଟ ହେଇଛେ ମୋର୍ଟା, ଆଗ୍କେ କାଣା ହଉଛେ ମୁଇଁ ତ ନାଇଁ ଜାନି, କିନ୍ତୁ ଆପଣମାନେ ବହୁତ ଆଗ୍କେ ଯିବେ। ଆଉ ଟିକେ ଧୈର୍ଯ୍ୟ ଧରବେ, ଯେନ୍ଟା କି ୟୁଟ୍ୟୁବ୍ରେ ସଡନ୍ ନାଇଁ ହୁଏ, ସେଇ ଦିନ ନାଇଁ ହୁଏ ସକ୍ସେସ୍, ଧୀରେ ଧୀରେ ହେବା, ମାନେ ଧୀରେ ଧୀରେ ସକ୍ସେସ୍ ହେତେଲ୍ ଯାଏସି। ଆଉ ଆସ୍ତେ ଆସ୍ତେ ଆଉ ଲାଗିଯାଏସି ବର୍ଷେ 2 ବରଷ ବି, କିନ୍ତୁ କାହାରଟା 6 ମାସେ ବି ହେଇଯାଉଛେ, କହି ନାଇଁ ହୁଏ। କାହାରଟା ଗୁଟେ ଭିଡ଼ିଓରେ ବି ଭାଇରାଲ୍ ହେଇଗଲା ବେଲେ ହେଇଯିବା, ହେନ୍ତା କିଛି ନାଇଁ ସେ। କିନ୍ତୁ ଅଧୈର୍ଯ୍ୟ ନାଇଁ ହେବେ, ଧୀରେ ଧୀରେ ସବୁ ହେବା। ଆଉ ସମସ୍ତେ ଆଗ୍କେ ଯିମା, ସମସ୍ତେ ମିଶିକିରି, ବୁଝିଲେ କିନି, ସମସ୍ତେ ଦିନେ ନା ଦିନେ ସକ୍ସେସ୍ ହେମା। ଆଉ କାଣା କହେମି ଫ୍ରେଣ୍ଡସ୍ ମାନେ ଆପଣମାନଙ୍କୁ, ଆଉ କିଛି ନାଇଁ କହେନ, ଆଉ ବହୁତ ଲଙ୍ଗ୍ ହେଇଯିବା ଭିଡ଼ିଓଟା, କିନ୍ତୁ ବହୁତ ଖୁସି ଲାଗଲା। ଆଉ ଆପଣମାନେ କେତେ ଖୁସି ଅଛନ୍, ମୋର୍ ୟୁଟ୍ୟୁବ୍ ପଇସା ମୁଇଁ ପାଇଛେଁ ଯେ ଆପଣମାନେ ବି କେତେ ଖୁସି ଅଛନ୍, ମତେ ଟିକେ କହେବେ, ଜନାବେ, ମତେ ବହୁତ ଭଲ୍ ଲାଗ୍ବା, ବୁଝିଲେ କିନି। ଆଉ ଆଜିର ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍ଟେ କରବେ ଆଉ ସେୟାର ଟିକେ କରବେ ଫ୍ରେଣ୍ଡସ୍ ମାନେ। ଆଉ ଠିକ୍ ଅଛେ, ରହିଲି ଫ୍ରେଣ୍ଡସ୍ ମାନେ, ଜୁହାର।